ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ। ବଡ଼ ମାନକୁ ମୋର ନମସ୍କାର, ସାନ ମାନକୁ ମୋର ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରରେ ଆପଣ ମାନକୁ ବହୁତ ବହୁତ ସ୍ୱାଗତ। ଆପଣ ମାନେ କେନ୍ତା ଅଛନ୍? ଆମେ ମାନେ ଭଲ ଅଛୁଁ। ଆଉ ଇ ବ୍ଲଗଟା ଆଜି ସକାଲୁ କା ଷ୍ଟାର୍ଟ କରମି ଭାବୁଥିଲି, ଲେକିନ୍ ଷ୍ଟାର୍ଟ କରି ନାଇଁ ପାରଲି। କାମ ଧାମ ବେଶୀ ଟିକେ ଥିଲା, ହେଥିର୍ ଲାଗି ବୋଲି। ଆଉ ଏବେ ତ ବୋଲେ ମୁଇଁ ସବୁଟା ସୁଟିଂ ନାଇଁ କରବାର୍, ବହୁତ ଦିନ ବାଦ ଏଟା ମୁଇଁ ଫେର୍ ସୁଟିଂ ବୋଲେ କରୁଥିଲି, ଯେନ୍ଟା ବ୍ଲଗ ମାନେ ଦେବି ଆପଣ ମାନକୁ। ଆଜି ତ ବ୍ଲଗ ବି ମୋର୍ ନାଇଁ ଯାଇ। ଆଉ ଆଜି ଏଟା ଷ୍ଟାର୍ଟ କଲି। ଆଜି ମୁଇଁ ଆପଣଙ୍କୁ ରେସିପି ଗୁଟେ ଦେଖାବି, ମେଥି ଶାଗର। ହେଥିର୍ ଉପରେ ଇ ବ୍ଲଗ କେତେ ଦୂର ହବା, କାଣା କଣ୍ଟିନ୍ୟୁ କେତେ ଦୂର କରବି ମୁଇଁ ନାଇଁ ଜାନି, କିଛି ବି ନାଇଁ ଜାନି। ମୁଇଁ ଷ୍ଟାର୍ଟ କରିଦଉଛେ। ଆଉ ସେ ଭିଡିଓଟା ଦେବାର୍ ଲାଗି ମୁଇଁ ଆଜି ଷ୍ଟାର୍ଟ କଲି ଏଇଟା ବ୍ଲଗଟାକେ। ହଁ, ଛାଁ ପଡ଼ି ଯାଉଛେ, ଦେଖୁଛନ୍ କି ନାଇଁ, ପୁରା ଛାଁ ପଡ଼ି ଯାଉଛେ। ଆଉ ବ୍ଲଗଟାକେ ଷ୍ଟାର୍ଟ କଲି। ଆପଣ ମାନେ ସବୁ କେନ୍ତା ଅଛନ୍ କହୁନ୍? ଆମେ ମାନେ ଭଲ୍ ଅଛୁଁ। ଆଉ ଇ ମୋଟା ପତଲାର ଜର୍ଣ୍ଣି ଆପଣ ମାନେ ତ ଦେଖୁଛନ୍ ମୋର୍, ଆଉ ଘରର୍ ବହୁତ ଜନ୍ କମେଣ୍ଟ ବି କରୁଛନ୍, ଆଉ ବହୁତ ଜନ୍ ଜଏନ୍ ବି କଲେନ ଏଥିରେ। ମୁଇଁ ଯେ ବି, ମୁଇଁ ଆଘେ କହି ଦଉଛେଁ, ଯେନ୍ ମାନେ ଜଏନ୍ କରବେ, ମତେ ମୋର୍ ଆପଣଙ୍କ ନମ୍ବର ଦଉନ୍, ଇନଷ୍ଟାଗ୍ରାମରେ ହଉ, ୟୁଟ୍ୟୁବରେ ହଉ କି ମେସେଞ୍ଜରରେ ହଉ, ଯେନ୍ଥିରେ ବି ମୋର୍ ନମ୍ବର ଯିଏ, ବୋଲେ ମୋର୍ ଫେସବୁକ୍ ଆଇଡି କି ଇନଷ୍ଟାଗ୍ରାମ କି ୟୁଟ୍ୟୁବର ଦେଲେ ମୁଇଁ ଆପଣମାନଙ୍କୁ ବତେଇଦେବି। ଆଉ ଯେନ୍ ବହୁତ ଲୋକ୍ କରି ନାଇଁ ବି ପାରୁନ୍ ବୋଲଛନ୍, ଆଉ ବହୁତ ଲୋକ୍ କରି ବି ପାରୁଛନ୍। ହେଥିରେ ଇଟା କେତେଟା ଜିନିଷ ଏନ୍ତା ଅଛେ ଯେନ୍ଟା କି ଖାଇ ନାଇଁ ହୁଏ, କେତେଟା ଖାଇ ହେସି, ବହୁତ ଷ୍ଟ୍ରଗଲ୍ ଏ। ମୁଇଁ ମୋର୍ ଲାଇଫରେ ଇଟା ବୋଧେ ମୁଇଁ ଫାର୍ଷ୍ଟ ଟାଇମ୍ ବହୁତ ଷ୍ଟ୍ରଗଲ୍ କରୁଛେଁ ଇଟା, ଆଉ ଚେଷ୍ଟା କରୁଛେଁ। ଆଉ ତାର୍ ବେନିଫିଟ୍ ହେଲା ମୋର୍ ଦିହ ଭଲ୍ ହେବାରଟା, ଯେନ୍ଟା କି ମୋର୍ ବ୍ଲଡ୍ ପ୍ରେସର, ସୁଗର, ଇ ସବୁ ମୁଇଁ ଆଗରୁ ବି ବ୍ଲଗରେ କହିଛେଁ, ଦିହ ଫିଲହାଲ ଭଲ୍ ରହେବା ବୋଲି। ଆଉ ଘରେ ଯେନ୍ଟା କି ସ୍ୱାତୀକେ କହୁଛନ୍, ସ୍ୱାତୀ ବି କରୁଛେ, ପୁନପୁନ ବି କରୁଛେ, ମୁଇଁ ବି କରୁଛେଁ। ଆଉ ପିଲାମାନେ ବି ଯେନ୍ ଖାନା ବନା ହେସି ଆମର୍ ଲାଗି, ହେଇଟା ବି ସେମାନେ ବି ଖାଏସନ୍, ହେନ୍ତା ଇଏ ନାଇଁନ। ଆଉ ଏଇଟା ବସିଛେ ମୁଇଁ ଡାଇନିଂ ଟେବୁଲରେ, ଏଇଟା ଦେଖବାର୍ ଲାଗି ପାଉଥିବେ ଆପଣମାନେ। ଏବେ ରାତିର ରୁଟି ଟିକେ କରି ସାରିଲାନ, ମୁଇଁ କାଣା ଦେଖାବି, ଏଟା ରୁଟି କଲାନ, ତରକାରୀ ପତ୍ର କାଣା କାଣା ଅଛେ, ଯେନ୍ ମାନେ ଖାଇବେ, ଅଧା ଲୋକ୍ ତ ଖାଏସନ୍, ଅଧା ଲୋକ୍ ତ ନାଇଁ ଖାନ୍ ଆମର୍ ଘରେ, ଆପଣମାନେ ଜାଣିଛନ୍। ସ୍ୱାତୀ, ମୋର୍ ପାଏନ୍ ବୋତଲଟା ଦବୁ ତ। ହେଲେ ହେନ୍ତା ହିଁ ଚାଲିଛେ ସବୁ ଜିନିଷ। ହେଲେ ମୁଇଁ ବହୁତ ଦିନ ହେଲା ଆପଣଙ୍କ ସାଙ୍ଗେ କଥା ନାଇଁ ହେଇତେ, ହେଲେ ଟିକେ କଥା ହେଇଦେସି ବୋଇଲି, ମାଇଣ୍ଡଟା ବି ଟିକେ ଫ୍ରେଶ୍ ଲାଗ୍ବା, ବହୁତ ମାଇଣ୍ଡଟା ବି ଘାଏ ଘାଏ ଇଏ ଲାଗ୍ସି ନା, ହେଥିର୍ ଲାଗି ବୋଲି। ଆଉ କାଣା କଥା ହେବି, କାଣା କଥା ହେବି ଭାବସି, ଆଉ କଥା ଇ ଭିତରେ ନା କେତେ ପୁରା ବ୍ରତ ଘର ଅଛେ, ମୋର୍ ଭଉଣୀର ପୁଅ ଗୁଟେ ବ୍ରତ ହେବା କଟକରେ, ସେଟା ଗୁଟେ ଯାଇ ଲାଗ୍ବା। ଏନ୍ତା ବହୁତଟେ ଜିନିଷ ଅଛେ, ଯେନ୍ଟା କି ବଲାଙ୍ଗୀର ବି ଟିକେ ମତେ ଯିବାର ଅଛେ, ମୁଇଁ କେଭେ ଯିବି କେଜାନି। ଆଉ ଆମର୍ ଫ୍ରେଣ୍ଡ ସର୍କଲର 5 ତାରିଖ ଅଛେ କିଟି ପାର୍ଟି, କିଟି ଫ୍ରେଣ୍ଡ ମାନଙ୍କର ଯେନ୍ ଇଏ ପାର୍ଟି ହେସି, ଏଟା ମେସେଜ ଆଉଛେ, କିନ୍ତୁ ହେଦିନ ମୁଇଁ ଯାଇପାରବି କି ନି କେଜାନି। ମୋର୍ ପୁଅ ଆସ୍ବା ଡିସେମ୍ବର ଲାଷ୍ଟରେ, ଏନ୍ତା ଟାଇମ୍କେ କରୁଛନ୍ ଯେ ଯେନ୍ଟା କି ମୁଇଁ ଯାଇ ନାଇଁ ପାରେ। ଇ ଭିତରେ କରିଥିଲେ ଭେଲ୍ ମୁଇଁ ଯାଇ ପାରିଥିତି, ଲେକିନ୍ 5 ତାରିଖ ହେବା ବୋଲେ ମୁଇଁ ଯାଇ ନାଇଁ ପାରେ, ଏନ୍ତା ଲାଗୁଛେ ମତେ। ହେଥିର୍ଲାଗି ସରି। ଆଉ ଯେଭେ ଯିବି ଫେର୍ ମୁଇଁ ଭେଟ୍ ଘାଟ୍ ହେବି। କାଁ କର୍ମା, ହେଟା ହିଁ ସବୁ ଚାଲିଛେ, ସବୁ ଜିନିଷ। ବାପରେ, ମୋର୍ ତ ବାଲ୍ ମାନେ ଚାନ୍ଦ ମୁଡ଼ି ହେଇଗଲେନ। ଯେନ୍ତା ଦିହି ଝଡୁଛେ, ହେନ୍ତା ବାଲ୍ ବି ଝଡୁଛେ। କାଁ କର୍ମା, ଯତ୍ନ କରି ଲାଗୁଛେ। ମୋର୍ ମାଙ୍ଗଟା ଆଜି ଟେଢ଼ା ହେଇଛେ ଏଟା। ଆଜି ଟିକେ ସାମ୍ପୁ କରିଥିଲି ତ, କାଲି ତେଲ ଲଗେଇଥିଲି, ହେଥିର୍ଲାଗି ସାମ୍ପୁ କରିଥିଲି, ହେଥିର୍ଲାଗି। ଏନ୍ତା ହିଁ ସବୁ ଜର୍ଣ୍ଣି ଚାଲିଛେ, ସବୁଟା ଭଲ୍ ଭଲ୍, ଖରାପ୍ ଭଲ୍, ଖରାପ୍ ଭଲ୍। ଇଟା ମାସ୍ର ଲାଷ୍ଟ ଆଡ଼କେ ଆସି ଆସ୍ଲାନ ଏଇଟା। ଇ ଭିଡିଓଟା ତ କେଭେ ଯିବା ମୁଇଁ ବି ନାଇଁ ଜାନି, କେତେ ତାରିଖ ଯିବା ଯେ। ଆହୁରି ଦୁଇ ତିନିଟା ଭିଡିଓ ଅଛେ, ଏଇଟା ଗଲା ପରେ ମୁଇଁ ଏଇ ଭିଡିଓକେ ଦେବି। ଆଜି ଗୁଟେ ଭଏସ୍ ଦେଇଛେ, ଆକ୍ଚୁଆଲି ମତେ ବିଲକୁଲ ବିଶ୍ୱାସ ନାଇଁ କରବେ, ଟାଇମ୍ ବି ନାଇଁ ହେବା, ମଝି ମଝିରେ ଦିହି ବି ଖରାପ ହେଇଯାଉଛେ, ଯେନ୍ଥିର୍ ଲାଗି କି ମୁଇଁ ଭଏସ୍ ବି ଦେଲା ବେଲକେ ମତେ ଅସୁବିଧା ହଉଛେ, ମୁଇଁ ଦେଇ ନାଇଁ ପାରବା। ଯେତେବେଲେ ଟାଇମ୍ ହେସି ଇଏ କରସି, ଆଉ କେତେବେଲେ ପୁନପୁନକେ ବି ଟାଇମ୍ ନାଇଁ ହୁଏ। କେତେଟା ଏଡିଟିଂ ମୁଇଁ କରସି, କେତେଟା ସେ କରସି ନା, ଦୁଇ ଜଣ ମିଶିକିରି ଏଇଟା କରସୁଁ, ତାକେ ବି ଟାଇମ୍ ନାଇଁ ହେବା। ଏନ୍ତା ହିଁ ଦିନଟା ମୋର୍ ଚାଲୁଛେ। ଆଜି ବହୁତ ଦିନ ବାଦ ମୁଇଁ ଏତ୍କି ବେଲ୍ ଆପଣଙ୍କ ସାଙ୍ଗେ କ୍ୟାମେରା ସାମ୍ନାରେ କଥା ହଉଛେ, ନହେଲେ ଟିକେ ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ କି ଗୁଡ୍ ନାଇଟ୍ କହିକିନା ମୁଇଁ ରଖି ଦଉଥିଲି, ବେଶୀ କଥା ନାଇଁ ହଉଥିଲି। ଆଉ ଏବେ ତ ଆଏବା, ଜିତ୍ ବି ଆଏବା, ଏଥର ବହୁତ କମ୍ ଦିନ ଲାଗି ଆଏବା, ବେଶୀ ଦିନ ଲାଗି ନାଇଁ ଆସେ ସେ ବି। ଆଉ ମନ ଦୁଃଖ ଲାଗ୍ସି ଟିକେ। ଭଗବାନ କରୁନ୍ ଆସୁନ୍, ଆସୁ ସେ ଭଲେ ଭଲେ, ତାର୍ ପଢ଼ାକେ ସେ ଧ୍ୟାନ ଦଉଛେ ବୋଲେ ସେଥିର୍ ଲାଗି ମୁଇଁ ଖୁସି ଆଏ। ଆଉ ଅଲଗା କିଛି ମୋଟିଭ୍ ନାଇଁ ନ, ସେ ଜିନିଷ୍ରେ ହିଁ ଆମେ ଆଗକେ ବଢ଼ମା। ଇ କାନ୍ଟା ଯେନ୍ ମୁଇଁ ନାଇଁ କହୁଥିଲି ଝୁଲୁଛେ ନ, ଫେର୍ ବି ଇଟା ମୁଇଁ ପିନ୍ଧ ଦେଇଛେଁ। ଇଟା ଆଉ ପିନ୍ଧବାର୍ କଥା ବୋଲେ ମତେ ଜଣେ ମୋର୍ ଫ୍ରେଣ୍ଡ ଗୁଟେ କହେଲେ, ତ ପିନ୍ଧବାର୍ କଥା କାନେ ବୋଇଲା କି ଏଟା ମୁଇଁ ପିନ୍ଧି ଦେଇଛେଁ। ଆଘ ତ ହେତେ ମୁଇଁ ନାଇଁ ପିନ୍ଧି, ଆପଣମାନେ ଦେଖିଥିବେ, ପ୍ରାୟ ମୁଇଁ କାନରଟାକେ ଆଭଏଡ୍ କରେଁ। ଠିକ୍ ଅଛେ, ଚାଲୁନ୍ ଆଉ ଫେର୍ ଆପଣଙ୍କ ସାଙ୍ଗେ କଥା ହେମି। ଆଉ ଏବେ ଚାଲୁନ୍ ରେସିପି ଆପଣମାନେ ଦେଖିଦଉନ୍, ଆଉ କେନ୍ତା ଲାଗଲା ସିଓର କମେଣ୍ଟରେ ଜଣାବେ। ଠିକ୍ ଅଛେ, ବାଏ। ହ୍ୟାଲୋ ଫ୍ରେଣ୍ଡ, ଦେଖୁନ୍ ଏଇଟା ମେଥି ଶାଗ। ମେଥି ଶାଗର ଆଜି ଚାଲୁନ୍ ପରଟା ବନେଇକିରି ମୁଇଁ ଦେଖାବି ଆପଣଙ୍କୁ। ଏଇଟା ମୁଇଁ ମେଥି ଶାଗଟା ବାଛୁଛେଁ। ଦେଖୁନ୍, ବାଛିକିନା ଏଇଟା ଛୋଟ ଛୋଟ କରି କଟା ହେଇଗଲା, କାଟିଦେଲି ଏଇଟା ଛୋଟ ଛୋଟ କିନା। ଏଥିରେ କାଣା କାଣା ମିଶା ହଉଛେ ଦେଖୁନ୍, ହଲ୍ଦି ଟିକେ, ଲଙ୍କା ଗୁଣ୍ଡ ଟିକେ, ସବୁଟା ମିଶାମା ହେଥିରେ। ଆଉ ଇଏ, ହଁ, ରାଗ୍ ମିର୍ଚା ଟିକେ ଦେମା। ଇଟା ଆଜିକାଲି ରାଗ୍ ବି ନାଇଁ କରବା। ଧନିଆ ପାଉଡର, ଜିରା ପାଉଡର ଟିକେ ଟିକେ, ସବୁଟା ଟିକେ ଟିକେ ସେଥିରେ ଦେମା। ଆଉ ତାରପରେ ତାକେ ଫେର୍ ଅଟା ଦେମା ସେଥିରେ, ଆଉ ଏଥିରେ ନୁଣ ଦେମା, ଯେନ୍ତା ନୁଣ ଲାଗ୍ବା ହେନ୍ତା, ଆଉ ଟିକେ ଟାଣ୍ କରି ଚିଟକି, ଅତି ଆପେ ଆପେ ନରମ୍ ହେଇଯିବା ନୁଣ ଦେଲେ, ଶାଗ ସୁଗା ସବୁ ପଡ଼ିଥିସି ନା, ହେଥିର୍ ଲାଗି। ଆଉ ଏଇଟା ସବଜି ମସଲା ଟିକେ ବି ଦିଆହେଲା, ମିଟ୍ ମସଲା ଆଉ ସବଜି, ଯେନ୍ଟା କି ଆମଚୁର ପାଉଡର ଆପଣ ପସନ୍ଦ କରସନ୍ ବୋଲେ ହେଟା ବି ଦେଇପାରବେ, ନିଜର ଇଚ୍ଛା ଏ। ଆଉ ମସଲା ଯଦି ଆଭଏଡ୍ କରବେ, ମସଲା ଆପଣମାନେ ଆଭଏଡ୍ ବି କରିପାରବେ, ହେନ୍ତା କିଛି ଜରୁରୀ ନାଇଁନ, ଯେନ୍ତା ପସନ୍ଦ କରସନ୍ ହେନ୍ତା ଖାଇବେ। ଆଉ ତାରପରେ ଏଇଟା ଦେଖୁନ୍, ଏନ୍ତା କରି ଭଲସେ ଘାଣ୍ଟି ଦେବେ। ଆଉ ସେଥିରେ ମୁଇଁ ବେସନ୍ ଟିକେ ଦିଆହେଲା ସେଥିରେ, ଆଉ ଅଟା ଦେମା। ହେଥିରେ ଅଟା ଦେମା, ବେସନ୍ ଅଟା ମିଶେଇକିରି ଚିଟକିମା। ଆଉ ବେସନ୍ ଟିକେ, ମଇଦା ଦେସୁଁ, ଆମେ ମଇଦା ଆଭଏଡ୍ କରସୁଁ ନା, ହେଥିଲାଗି ମଇଦା ନାଇଁ ଦେବାର୍। ଆଉ ଅଟା ଆଉ ବେସନ୍ରେ ହିଁ ଚିଟକିମା। ବେସନ୍ କମ୍, ଅଟା ବେଶୀ ନିଆ ହେଇଛେ, ବୋଲେ, କେଜେ ଅଟାରେ ପାଏ ମଇଦା, ହେନ୍ତା ଦିଆ ହେଇଛେ। ଆଉ ହେନ୍ତା ହିସାବ୍ କରବେ ଆପଣମାନେ। ମନେକର ଚାର୍ ଗିନା ଦେଲେ ବୋଲେ ଗିନେ ଏନ୍ତା ବେସନ୍ ଦେବେ। ହେନ୍ତା ଅନୁସାରେ କରବେ। ଏଥିରେ ଜୁଆନି ଟିକେ ଦିଆ ହେଇଛେ, ଗୁଟା ଜିରା ବି ଦେଇପାରବେ, ଆମେ ଜୁଆନି ଦେଇଛୁଁ। ଯେନ୍ଟା ବି ଆପଣଙ୍କୁ ପସନ୍ଦ ଦେଇପାରବେ ଦୁଇଟା ଭିତରୁ। ଆଉ ବଢ଼ିଆ ଟେଷ୍ଟ ହେଇଥିଲା ବୋଲି ସମସ୍ତେ କହୁଥିଲେ, ମୁଇଁ ତ ନାଇଁ ଖାଇ, ସମସ୍ତେ। ଆଉ ତେଲ ଟିକେ ଦିଆହେଲା ସେଥିରେ, ହାଲକା ତେଲ ଟିକେ ଉଷୁମ କରିକି, ନହେଲେ ସୋଜ୍ ବି ଦେଇପାରବେ, ହେନ୍ତା କିଛି ମାନେ ନାଇଁନ। ଆଉ ତାରପରେ ସବୁକେ ଏନ୍ତା କରି ପହେଲା ମିଶେଇ ଦେମା, ତାପରେ ପାଣି ଦେବେ, କାଏଁ ଶାଗ ଓଦା ଥିସି, ଧୁଇଥିସୁଁ କି ନି, ହେଥିଲାଗି ଆଗରୁ ଧୁଇକିରି ପାଣିକେ ନିଗେଡ଼େଇ ଦେବେ। ଆଉ ହାଲକା ହାଲକା ପାଣି ଟିକେ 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 ଦେଇକିନା ଚିଟକିବେ ଏନ୍ତା କରି। ଆଉ ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ଏନ୍ତା ସଭେ କରୁଥିବେ, କେନ୍ ମାନେ ନାଇଁ କରୁଥିବେ, ଆଉ ନାଇଁ କହେବାର୍ ମୁଇଁ, କରୁଥିବେ। ଦେଖୁନ୍, ତାପରେ ଏଇଟା ଭଲସେ ଚିଟକି ଦେଇକିନା ରଖି ଦିଆ ହଉଛେ। ଦେଖୁନ୍, ତାକେ ରେଷ୍ଟ କରବାର୍ ଲାଗି କେତେ ମିନିଟ୍ ଲାଗି କପଡ଼ା ଗୁଡ଼େଇକିନା କି ଢାପିକିନା ଯେନ୍ତା ବି ରଖିଦେବେ ଆପଣମାନେ, ଯେନ୍ତା ବି ଆପଣଙ୍କୁ ପସନ୍ଦ ରଖିଦେବେ। ଆଉ ତାରପରେ ଦେଖୁନ୍, ଏଇଟା ମୁଇଁ ବେଲି ବସଲିନ। ପହେଲା କାଁ କଲି, ଗୋଲ ଗୋଲ ବେଲି ଦେଲି, ଆଉ ସବୁରେ ତେଲ ଲଗେଇକିନା ଏନ୍ତା ମୁଡ଼ିକିରି ରଖିଦେଲି। ସବୁକେ ପହେଲା ମୁଡ଼ିକି ରଖିଦେଲି। ତିନ୍ କୁଣିଆ କରିପାରବେ, ଚାର୍ କୁଣିଆ କରିପାରବେ। ମତେ ଚାର୍ କୁଣିଆଟା ପତଲା ପତଲା ବେଲସି, ବଢ଼ିଆ ହେସି। ଆଉ ପତଲା ପତଲା ବେଲବେ ବେଶୀ ଭଲ୍ ଦିସି। ଆଉ ସବୁକେ ମୁଇଁ ବେଲିକିନା ପହେଲା ରଖି ଦଉଛେଁ। ଏନ୍ତା କରି କରିକି ରଖିଦେବି, ଆଉ ତାପରେ ସବୁକେ ଏଇଟା ବେଲି ବସବି। ହେନ୍ତା କଲି ଆଉ ସବୁକେ ଏଇଟା ବେଲି ବସୁଛେଁ। ଦେଖୁନ୍, ଏନ୍ତା ପତଲା ପତଲା କରି। କେନ୍ ମାନେ ଚାର୍ କୁଣିଆ, ପାଞ୍ଚ କୁଣିଆ, ତିନ୍ କୁଣିଆ ପରଟା ବସନ୍, ମତେ କମେଣ୍ଟ କରବେ। ଆଉ ଏନ୍ତା କରି ବଲବେ, ବହୁତ ବଢ଼ିଆ ଟେଷ୍ଟ ଆଏସି। ଗୋଲ୍ ବି ହେଇପାରବା, ଏନ୍ତା ନାଇଁ କି ଗୋଲ୍ ବି ଆପଣମାନେ ତେଲ ଦେଇକିରି କରିପାରବେ। ତାପରେ ତାୱାଥି ଦେଇଦେମା, ତାୱାଥି ଦେଲା ପରେ ତାକେ ଗରମ ଗରମ ସେକିଦେମା। ଆଉ ଏନ୍ତାକେ ଲାଲ୍ ଲାଲ୍ କରି ସେକବେ। ଆଉ ପରଟା କେନ୍ ମାନେ ମୁଇଁ ଗୁଟେ, ଯୁଡ଼େ, ତିନିଟା କିଏ କେତେଟା ସେକି ପାରସନ୍ ମତେ କହେବେ। ମୁଇଁ ତ ତିନିଟା ଚାରିଟା ବି ପରଟା ଏକା ସାଙ୍ଗେ ସେକି ଦେଇ ପାରସି। ଆଉ ଇମାନେ କଲେ ଗୁଟେ ଗୁଟେ ସେକସନ୍, ମୁଇଁ ହେନ୍ତା କରସି। ଆଉ ଏନ୍ତା କରି କରବେ ଆଉ ଆପଣମାନେ କରିପାରବେ। ଆଉ ଦେଖୁନ୍ କେନ୍ତା ଲାଗଲା। ମୁଇଁ ଆଉ ପିଆଜ ପରଟା ବି ଦିନେ ରେସିପି ଦେଖେଇଥିଲି, ଭଲସେ ବୋଧେ ନାଇଁ ଦେଖି, ସେ ବ୍ଲଗ୍ଟା ଏତେ ଭଲସେ ନାଇଁ ଯାଇ। ସମସ୍ତେ ଦେଖତେ ବୋଲେ ସେ ବ୍ଲଗ୍ଟାକେ ଜାନି ପାରତେ କାଣା ଅଛେ କାଣା ନାଇଁ ଭିତରେ। ଖାଲି ଉପରଟାକେ ଦେଖିଦେସନ୍ ଆଉ ସମସ୍ତେ ପଳେଇ ଯାଏସନ୍, ଲେକିନ୍ ହେଟା ଭଲ୍ ନାଇଁ ଲାଗେ। ଠିକ୍ ଅଛେ, ଆଜିର ବ୍ଲଗ୍ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେ ନାଇଁ। ଠିକ୍ ଅଛେ, ରହୁଛେଁ, ବାଏ।